ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବଡ଼ମାନଙ୍କୁ ମୋର ନମସ୍କାର, ସାନମାନଙ୍କୁ ମୋର ବହୁତ ସାରା ସ୍ନେହ, ଭଲ ପାଇବା। କୁନମୁନ ପୁରୋହିତ ଫ୍ୟାମିଲି ବ୍ଲଗରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଜି ହେଇଗଲାନ ମଙ୍ଗଳବାର, ମାଙ୍କରବାର। ପୂଜା ପୂଜି ଆମର ସରଲାନ। ପୁନପୁନ ବି ସ୍କୁଲ, ଇ ବି ଅଫିସ ଗଲେନ। ଏଇଟା ଛୁଆମାନେ ତ ସକାଲୁ ଯାଉଛନ୍, 7:30 ବଜାନ ସ୍କୁଲ ଯାଉଛନ୍ ଯେ କାହିଁ 2:15, 2:20, କାଲି ତ ହେନ୍ତା ହେଇଗଲା। ରାସ୍ତା ବହୁତ ବିଜି ରହୁଛେ ନା ତାଙ୍କର, ବୋଲେ ଟ୍ରାଫିକ ଲାଗି କି ସ୍କୁଲର ଲାଇନଟା ବୋଧେ ବହୁତ ଭିଡ଼ ରହୁଛେ। ଏକା ସାଙ୍ଗେ ସବୁ କ୍ଲାସର ଛୁଟି ହେଲା ଲେ ସବୁ ଗାଡ଼ି ମାନେ କିଏ ବାଇକ୍ କିଏ କାର, ସବୁ ଛୋଟ ରାସ୍ତା ବିଜି, ପୁରା ଜାମ୍ ହେଇଯାଉଛେ ରାସ୍ତାଟା। ଆସୁ ଆସୁ ଛୁଆଙ୍କ ଲେଟ୍ ହଉଛେ, ପୁରା ଭୁକେ ହେଇଥିସନ୍ ନ ଆସୁ ଆସୁ। ଆଉ ପନିପରିବା ଏଇଟା କଟା ହେବା, ଲାଉକେ, ରାଇ ମୁଇଁ ତ ଦେଖେଇଛେ ରେସିପି, ହେଥିର୍ ଲାଗି ନାଇଁ ଦେଖାବା, କରିଦେମା। ଆଉ ଛତି ଟିକେ ଅଛି, ଛତି ଟିକେ କର୍ମା। ଆଉ କାଣା କାଣା ଆମର୍ ଲାଗି ଡାଲମା ଏନ୍ତା କର୍ମି ବୋଲୁଥିଲା କି ଡାଲି ଓ ମିଶା ତରକାରୀ ସକାଲେ କରିଛେ, ଅଛେ, ହେଇଯିବା। ଆଉ ଡାଲି ଟିକେ ଖାଇଦେମା ବେଲା। ଇ ଅଫିସ ଖାଇକିରି ଗଲେ, ପୁପୁ ଟିଫିନ୍ ନେଇକିରି ଗଲା, ତ ମିଶାମଶି ତରକାରୀ ଯେନ୍ତା ସବୁ ତ ଦେଖେଇଛେ ମୁଇଁ ରେସିପି, ହେଟା କାଣା ଦେଖାବି? କମ୍ ତେଲରେ ଯେନ୍ଟା ହେଇପାରବା ହେନ୍ତା ଜିନିଷ ମାନେ ପ୍ରାୟ ରେଡି କରାହଉଛି କରବାର୍ ଲାଗି। ଆଜି ତ ଆଜି ପଳେଇ ଆସବା, ଫୋନ୍ କରିଥିଲା, ସେନୁ ବାହାରବା। କାଣା କାଣା ରନ୍ଧା ହେଇଛେ ହେଟା ବି ମୁଇଁ ଦେଖାବି। ଆଜି ଶାଗ ଶୁଗା କିଛି ନାଇଁ ନା, କର୍ଲା ଟିକେ ଆନବୁ ବୋଲିଥିଲି, ନାଇଁ ଆନଲା। ଆଉ କର୍ଲା ବି ନାଇଁ ଆନାହି। ଆଜି ହେନ୍ତା ବାଦଲ ଖରା, ବାଦଲ, ସକାଲେ ବାଦଲ ବାଦଲ ଲାଗୁଥିଲା, ଲେକିନ୍ ଏବେ ଖରା କଲାନ ଟିକେ। କପଡ଼ା ମାନେ ଶୁଖି ଯାଉଛେ, ହେଥିର୍ ଲାଗି ଖରା ଖରା ଟିକେ କରୁଛେ। ସକାଲୁ କପଡ଼ା ଜଲ୍ଦି ଉଠଲେ ଜଲ୍ଦି ଜଲ୍ଦି ସବୁ କାମ ହଉଛେ। ଛୁଆମାନେ ଯାଉଛନ୍, ଟିଫିନ୍ କର, ଛୁଆମାନେ କାଣା ଖାଇକି ଯିବେ, ସବୁଟା କଲା ବେଲକେ ଟାଇମ୍ କେନ୍ତା କରି ସବୁଟା ହେଇଯାଉଛେ, ସାଙ୍ଗେ ସାଙ୍ଗେ ଟାଇମ୍ ହେଇଯାଉଛେ, ଜଣା ନାଇଁ ପଡ଼ବାର୍। ସକାଲୁ ଉଠିକିନା ଏମାନେ ରୁଟି ବି କରିଦଉଛନ୍, ତାକର କାମ କରୁଛନ୍, ସବୁଟା ଏକା ସାଙ୍ଗେ ସବୁଟା କଲା ବେଲେ ଘିଚା ପଡୁଛେ ସବୁ କାମ ଏକା। ସକାଲୁ ଭିଡ଼ ପୁରା 12 ବଜା ତକ୍। ବୋଲେ ସକାଲୁ ଉଠବୁ ଯେ ସେ ଦୁଇପହରେ ବି ଟିକେ ଶୁଇମି ବେଲେ ବି ଟାଇମ୍ ନେବା, କାରଣ ଖାନା ପିନା ଲେଟ୍ ସବକର୍, ହେଥିର୍ ଲାଗି ଛୁଆମାନେ ଆସବେ, ସବୁ କଲା ବେଲକେ ସବୁଟା ଲେଟ୍। ଠିକ୍ ଅଛେ, ତ ମୁଇଁ ଚାଲୁନ୍ କାଣା କାଣା ରନ୍ଧା ହେଇଛେ ଦେଖାମା। ହେବା ବୋଲେ ଆଜି ରାତିରେ କାଣା ରାନ୍ଧୁ, ହଁ, ଆଜି ରାତିରେ ଗୁଟେ ଡାଲମା କରବା ଅଛି, ଡାଲମା, ମିଶା ତରକାରୀ ଡାଲମା କରିଦଉଥିଲି। ଆଉ କେନ୍ ଡାଲିର ଡାଲମା କରାହବା ହେଟା ବି ମୁଇଁ ଆପଣଙ୍କ ସାଙ୍ଗେ ସେୟାର କରମି। ଆଉ କେନ୍ତା କରାହବା, କାଣା କାଣା ପରିବା ଦମା ହେଟା ବି ଆପଣଙ୍କ ସାଙ୍ଗେ ସେୟାର କରମି। ଠିକ୍ ଅଛେ, ତ ଏବେ କାଣା କାଣା ରନ୍ଧା ହେବା ହେଟା ବି ମୁଇଁ ରାନ୍ଧି ସାରିଲେ ସବୁଟା ଆପଣଙ୍କ ସାଙ୍ଗେ ଦେଖେଇଦେବି ଆଉ ସେୟାର କରମି। ଆଉ ରୁଟି ଆଉ ଅଧା ଭାତ ହେଟା ତ ଆପଣମାନେ ଜାଣିଛନ୍ ଯେନ୍ତା କରିଲା ହେବା। ଠିକ୍ ଅଛେ, ମୁଇଁ ଫେର୍ ପଛକେ ଆପଣଙ୍କ ସାଙ୍ଗେ କଥା ହଉଛେଁ। ହଁ, ଆଉ ଗୋଟେ ଛୋଟୁ ଆଇଲାନ ମନ୍ଦିରରୁ, ଆଉ ବସିକିରି ଖାଉଛି ହେନ। ଦେଖ। ହ୍ୟାଲୋ ଫ୍ରେଣ୍ଡସ୍, ଏଇଟା ସକାଲର୍ ଲାଗି ଏଇଟା ପନିର ମାନେ କାଟି ଦଉଛେଁ। ଏଇଟା ସନ୍ଧ୍ୟା ଟାଇମ୍ର ଭିଡ଼ିଓରେ ରାତିରୁ କାଟିକିନା ଡବା ଗୋଟେ ରଖିଦେଲେ ଛୁଆମାନଙ୍କର ଲାଗି ସ୍ୟାଣ୍ଡୱିଚ୍ କାଣା କାଣା କରବାର୍ ଲାଗି ଟିଫିନ୍ ନେବାର୍ ଲାଗି ସୁବିଧା ହେସି। ମୁଇଁ ଏଇଟା କାଟି ବସୁଛେଁ, ଆଉ ସ୍ୱାତି ସିଆଡ଼େ ତାର୍ ପରିବା କାଟବା ରାତିରେ ରାନ୍ଧବାର୍ ଲାଗି। ଆଉ ଦୁଇ ଜଣ ମିଶିକିରି ଜଲ୍ଦି ଜଲ୍ଦି କାମ ସାରୁଛୁଁ। ପୁନ୍ ପୁନ୍ ତା ସ୍କୁଲର କାମ କାଣା ଟିକେ କରୁଥିଲା, ହେଥିର୍ ଲାଗି ବୋଲି। ଆଉ ଏଇଟା ଦେଖୁନ୍, ମୁଗ ଆଉ କୁଲଥ ଭଜେଇକିରି ମୁଇଁ ମିଲ୍ରୁ ଅନେଇଛେଁ। ଏଇଟା ବାଛବାର୍ ଲାଗି ପଡ଼ବା, ନିହା ବାଛେନ, ବାଛଲା ପରେ ତାକେ ଦଲବାର୍ ଲାଗି ପଡ଼ବା। ମା ଦେଇଥିଲା ମୁଗ୍ ଦାଲ୍, ଏଇଟା ଗୋଟା ମୁଗ୍ ଭଜା ହେଇକିରି ଅନା ହେଇଛେ ଦେଖୁନ୍। ହ୍ୟାଲୋ ଫ୍ରେଣ୍ଡସ୍, ଦୁଇପହରେ ଟିକେ ଶୋଇ ପଡ଼ିଥିଲି। ପୁରା ଆଖି ମାନେ ଦେଖିଲେ ଆପଣମାନେ ଜାଣିପାରୁଥିବେ କେନ୍ତା ପୁରା ଗୋଟେ କେନ୍ତା ଲାଗୁଛେ। ଶୋଇ ପଡ଼ିଥିଲି, ରାତିରେ ଭଲସେ ନିଦ ନାଇଁ ହେଲା ନା, ହେଥିର୍ ଲାଗି। ଆଉ ଜିତ୍ ଆଇଲାନ, ବାବୁ ଆଇଲାନ, ଛୁଆମାନେ ଘରେ ନାଇଁ ଥିଲେ ବିଲକୁଲ ଭଲ୍ ନାଇଁ ଲାଗେ। ଆଇଲାନ ଯେ ଭଲ୍ ଲାଗୁଛେ, ଖୁସି ଲାଗୁଛେ। ହେତ୍କି ଦିନ, 2-3 ଦିନ ଟେ ନାଇଁ ଥାଇ, ହେତ୍କି ଦିନ ଯିବା, ବାହାରେ ରହେବା ଅଛେ ଯେ କେନ୍ତା ଲାଗୁଛେ, ପଲେଇ ଯିବା ବେଲେ କେନ୍ତା ଲାଗ୍ବା ଯେ ମତେ କେଜାନି। ପଲେଇ ଯିବା ତାର୍ ହିସାବରେ ବୋଲେ ସିଆଡ଼େ ତ ରହେବା ସେ ବହୁତ। ଆସୁ ସେ ଟାଇମ୍ଟା କେନ୍ତା ଫିଲ୍ ହେବା କାଣା କହେମା। ଆଉ ଏବେ ରାତିରେ ସନ୍ଧ୍ୟାରେ ଡାଲମା ଏଟା ପରିବା କାଢ଼ଲାନ, ଯାଉଛେଁ କାଟିଦେବି ଟିକେ, ପାଲ୍ଟି ପୁଲ୍ଟା ଟିକେ ଦେସି, ଭଲ୍ ନାଇଁ ଲାଗ୍ବା। ଟିକେ ପାଲ୍ଟି ଦେସି ଆଉ ମୁହଁ ଟିକେ ଫ୍ରେଶ୍ ହେଇଦେସି ଆଉ ପରିବା ଟିକେ କାଟ୍ମା, ଚା ଚୁ ଟିକେ ପିଇଲେ ହେବା, ନହେଲେ ଗ୍ରୀନ୍ ଟି ଟିକେ ପିଇମା, ଗରମ ପାନି କହୁଛେ, ଭଲ୍ ଲାଗ୍ବା ଟିକେ। ତଣ୍ଟିଟା ବସଲା ଏନ୍ତା ଶୁଭୁଥିବା ଆପଣମାନଙ୍କୁ, ଜଷ୍ଟ ଶୋଇକିରି ପାଗଲି ବହୁତ ଏନ୍ତା ଦୁଶୁଛେ ମୁଇଁ, ପାଗଲି ବହୁତ, ମୁଇଁ ପାଗଲି ବହୁତ ଏଁ। ଏନ୍ତା ହେସି। ଆଉ କାଣା ଟପିକ୍ ଲେଖ୍ବି, କାଣା ଲେଖ୍ବି, ଭାବି ଭାବି ଅଥା ଲାଗ୍ସି ସବୁ ଜିନିଷ। ଆଜି ଟପିକ୍ ପାଗଲି ବହୁତ ଲେଖ୍ମା, ଆଏ କି ନି କହ? ଟପିକ୍ ଭାବଲା ବେଲେ ତ ଅଥା ଲାଗିଯାଏସି ସବୁଟା, ସବୁ ଜିନିଷରେ। ଚାଲୁନ୍, କାଣା ଏବେ ତ ଡାଲମା କର୍ମା, ମୁଗ ଡାଲିର ଡାଲମା। ଆପଣଙ୍କ ସାଙ୍ଗେ ହେଟା ଚାଲୁନ୍, ମୁଇଁ ସେୟାର କରୁଛେଁ ଆଜି। କେନ୍ତା କାଣା କର୍ମା ମୁଗ ଡାଲିର ଡାଲମା, ଆଉ କେନ୍ତା ଲାଗଲା, କେନ୍ତା ଲାଗଲା ଆପଣମାନେ କାଣା ଜାନବେ, ଆପଣମାନେ ଘରେ ବନାଲେ ଆପଣମାନେ ବି ଜାନିପାରବେ। ମୁଗ ଡାଲିର ଡାଲମା, ରାହାଡ଼ି ଡାଲିର ଡାଲମା କି ବୁଟ ଡାଲିର ଡାଲମା କଲେ ଇ ହେତେ ବୋଲେ ପସନ୍ଦ ନାଇଁ କରବା। ସେ କହୁଛନ୍ ମୁଗ ଡାଲିର। ଦେଶୀ ମୁଗ ମା ଦେଇଥିଲା, ଭଜାବାର୍ ଲାଗି ପଠେଇଛେଁ। ଆଇଲା ପରେ ହେତି ଡାଲମା ବି ମୁଇଁ କରିକି ଆପଣମାନଙ୍କୁ ଦେଖାବି କେବେ। କିନ୍ତୁ ଏବେ ଦୁକାନ ଡାଲି ଅଛେ, ଦୁକାନ ଡାଲିକେ ଭାଜିକିନା କର୍ମା। ସନ୍ଧ୍ୟା ହେଇଯିବା, ସନ୍ଧ୍ୟା ଆଗରୁ ଭାଜି ପକାବାର କଥା। ଯାଉଛେଁ, ସ୍ୱାତୀକେ କହୁଛେଁ ଏଇଟା ମିଶି ମୁଶାକିରି କରିଦେଲେ ହେବା। ଆଉ ବୋଲେ କାମର ଘାଇକେ ପ୍ରେସର ପଡ଼ିଯାଏସି। ପୁନ୍ ପୁନ୍ ବି ସ୍କୁଲରୁ ଆଇଲା ନ, 4 ବଜେ ଆଇଲା। ମୁଇଁ ଘଣ୍ଟେ 2 ଘଣ୍ଟା ପୁରା ଶୋଇ ପଡ଼ିଥିଲି, ଏନ୍ତା ଯେ ନି କହୁନ, ପାଗଳ ଭଳିଆ ଏନ୍ତା ଶୋଇ ପଡ଼ିଥିଲି। ରାତି ଯଦି ନିଦ ନାଇଁ ହେଲା ବୋଲେ ଦୁଇପହରେ ଦେଖବେ ଏନ୍ତା ନିଦ ହେଇଯାଏସି ସବୁଟା, ଭଲ୍ ନାଇଁ ଲାଗେ। ଠିକ୍ ଅଛେ, ମୁଇଁ ଫେର୍ ଆପଣଙ୍କ ସାଙ୍ଗେ କଥା ହଉଛେଁ। ଏତେ ଘରେ କାଣା କାଣା ମାଗୁଛନ୍ ତ। ଚାଲୁନ୍, କେନ୍ତା ଡାଲମା କର୍ମା, କେନ୍ତା ଡାଲି ଭାଜମା, କାଣା ମୁଇଁ ସବୁ ଆପଣଙ୍କ ସାଙ୍ଗେ ସେୟାର କରୁଛେଁ। ଚାଲୁନ୍, ଇଟା ମୁଇଁ ପ୍ରେସର ବସେଇଦେଲିନ। ପ୍ରେସର ବସାଲା ପରେ ଇଟା ସିଆଡ଼େ ଦେଖୁନ୍, ତାବାଥି ଡାଲି ଭାଜିକିରି ଆଘରୁ ରଖା ହେଇଛେ। ସନ୍ଧ୍ୟା ହେବାର ଆଘରୁ ଡାଲି ଭଜା ହେସି। ମୋର୍ ଶାଶୁ କହୁଥିଲେ, ରାତି ବେଲା ବେଶୀ ଏନ୍ତା ଭଜା ଭୁଜି ନାଇଁ କରବ, ଯେନ୍ଟା କରବ ସନ୍ଧ୍ୟା ଆଘରୁ କରିଦେବ ବୋଲି। ଆଉ ପ୍ରେସରରେ ଇଟା ଲୁଣ ଦେଇଦେଲିନ, ହଲ୍ଦି ହେଲାନ। ଆଉ ମୁଗ ଡାଲି ଯେନ୍ ଦେଶୀ ମୁଗ ଡାଲି ମୋର୍ ଦେଇଛେଁ ଭଜାବାର୍ ଲାଗି, ଯେନ୍ତା ଦେଖିଲି ନିହା କନେ, ହେଟା ସବୁ ବାଛିକି ଦଲଲେ ଯିକିନା। ଆଉ ଇଟା ମୁଗକେ ଦେଇ ଦଉଛେଁ, ଡାଲିକେ ଆଗ ପ୍ରେସର୍ ଥି। ଆଉ ତାର୍ ପରେ ପରିବା କାଟ୍ମା। ପରିବାରେ ଯେନ୍ଟା ଥିବା ଆପଣଙ୍କ ପାଖେ, ଯେନ୍ତା କି ଝୁନଗା ହେଲା, ବାଇଗନ୍ ହେଲା, ପୁଟଲ୍, ଆଳୁ ମାଖନ୍। ଆଳୁ ନାଇଁ ଦେଲେ ବି ଚଲବା, ଆମେ ଆଳୁ ନାଇଁ ଦେଇ, ବାକି ଜିନିଷ ମାନେ ସବୁ ଦିଆ ହେଇଛେ। କଦଳୀ କୁଦଲା ନାଇଁନ, ଯେନ୍ଟା ଅଛେ ହେଟା ଦେଇକିନା ସିଟି ମରେଇ ଦେମା। ଆଉ ତାପରେ ଜିରାକେ ଭାଜମା। ଦେଖୁନ୍, ମେନ୍ ହେଲା ଜିରା ଭାଜବାଟା। ଜିରା କାଁଜେ ଏତେ ବେଶୀ ମୁଇଁ ଭାଜୁଛେଁ, ଭାଜିକି ଡବାଥି ଗୁଣ୍ଡ କରିକି ରଖିଦେଲେ ଭଲ୍ ଲାଗ୍ସି। ଶୁଖା ମିର୍ଚା ଆଉ ଜିରାକେ କମ୍ ନିଆଁରେ ତାବାଥି ପୁରା ଲାଲ୍ କରି ଭାଜମା। କେନ୍ତା ଭଜା ହଉଛେ ହେଟା ବି ଆପଣଙ୍କୁ ମୁଇଁ ଦେଖଉଛେଁ। ଲାଲ୍ କରି ଭାଜିଦେମା। ଦେଖୁନ୍, ଏଦେ ସବୁକେ ଏଟା ଭାଜମା ଲାଲ୍ କରି। ଏନ୍ତା କରି ଲାଲ୍କେ ଭାଜିଦେମା ସବୁଆଡ଼େ। ଆଉ ଶୁଖା ମିର୍ଚାକେ, ଆଗ ଶୁଖା ମିର୍ଚାକେ ତାବାରେ ଦେଇକିନା ତାପରେ ଜିରା ଭାଜିଲେ ବି ହେବା। ଆଉ ଜିରାକେ ବି ଦେଇଦେଲେ ଆଗ ହେବା, ଯେନ୍ଟା ଟିକେ କମ୍ ନିଆଁରେ ପୁରା ଲାଲ୍ କରି ଭାଜିଦେବେ, ପୁରା ପୁଡ଼ାବେ ନାଇଁ, ଲାଲ୍ କରି ଭାଜବେ। ଆଉ କଢ଼େଇଥି ଟିକେ ବାଗି ତେଲ୍ ଦେମା, ପଞ୍ଚ ଫୁଟନ୍ ଦେଇଦେମା ସେଥିରେ, ଆଉ ମେସିଙ୍ଗା ପତ୍ର ସବୁ ପକାମା। ଆଗକେ ମୁଇଁ ଦେଖଉଛେଁ, ମତେ ନିଦ୍ ଲାଗିଯାଉଛେ, ହାଇ ମାରୁଛେଁ। ଏଇଟା ଯେବେ ଭଏସ୍ ଦଉଛେଁ ନା, ଆଗ ଯେନ୍ ଦିନ ହେଦିନ ରାତିରେ ମୁଇଁ ଭଲସେ ଶୁଇନି। ନିଦ ନାଇଁ ଯାହା ତାହା ସପନ ମାନେ ହଉଥିଲା ତ ହେଥିର୍ ଲାଗି ବୋଲେ ଭଲ୍ ନଥିଲା, ଶୁଇ ନାଇଁ ପାରିଲି, ହେଥିର୍ ଲାଗି ହାଇ ମାରୁଛେଁ ଏଇଟା ମୁଇଁ ଭଏସ୍ ଦେଲା ବେଲେ। ଆଉ ଏଇଟା ମେସିଙ୍ଗା ପତ୍ର। ଆଉ ଆଜି ତ ମୁଇଁ ବ୍ଲଗ୍ ହିଁ ଷ୍ଟାର୍ଟ ନିହା କରେ କି ନାଇଁ ବି ବନେଇ। ଦେଖମା, ଭଲ୍ ଲାଗଲେ ସନ୍ଧ୍ୟାରେ ବ୍ଲଗ୍ ଷ୍ଟାର୍ଟ କରବି। ଦେଖ, ଫୁଟଣ ଫୁଟିଗଲାନ, ଇଆଡ଼େ ମୁଇଁ ଅଲଗେଇ ଦେଇଛେଁ ଫୁଟଣ, ପୁରା ପ୍ରେସରଟା ଖୋଲମା, ସିଝଲାନ କି ନି ଯେ। ଆଉ ତାପରେ ସେଥିରେ ଡାଇରେକ୍ଟ ଏଇଟା ଦେଖୁନ୍, ଇଆଡ଼େ ଭଜା ବଇସିଛେନ, ଆଉ ଡାଇରେକ୍ଟ ସେ ପରଝନାକେ ସେଥିରେ ଦେଇଦେମା। ଆଉ ଜିରାକେ, ଆଉ ଜିରା ଆଉ ଶୁଖା ମିର୍ଚାକେ ଗୁଣ୍ଡ କରିକିନା ସେଥିରେ ପକେଇଦେମା। ଦେଖୁନ୍, ଡାଲି କେତେ ସୁନ୍ଦର ସିଝିକିରି ହେଇଛେ, ବଢ଼ିଆ ହେଇଛେ। ଆଉ ଆକ୍ଚୁଆଲି ବଢ଼ିଆ ଲାଗୁଥିଲା ଟେଷ୍ଟ। ଜିରା ଗୁଣ୍ଡ ପକାଲାକେ ତ ଟେଷ୍ଟ ତାର ବଢ଼ିଗଲା। ଦେଖୁନ୍, ତେଲ ଯେନ୍ଟା ଦିଆ ହେଇକି ପରଝା ହେଇଥିଲା, ତାକେ ଡାଲିଥି ଦେଇଦେମା ଆଉ ତାକେ ଘାଣ୍ଟି ଦେମା। ଆଉ ସେଥିରେ ଖାଲି ଜିରା ଆଉ ଏଟାକେ ଗୁଣ୍ଡ କର୍ମା, ଗ୍ରାଇଣ୍ଡିଙ୍ଗ। ଗ୍ରାଇଣ୍ଡିଙ୍ଗ କଲା ପରେ ଦେଖୁନ୍, ଏନ୍ତା ଡବାଥି ମୁଇଁ ଏୟାରଟାଇଟ୍ ଡବାଥି କରିକି ରଖି ଦିଆ ହେସି, ଏନ୍ତା କରିକି ରଖିଦେବେ। ଆଉ ହେ ଗୁଣ୍ଡକେ ଡାଲମାଥି ପକାବେ। ଦେଖୁନ୍, ଡାଲମାଥି ପକେଇଦେଲା। ଆଉ ପୁରା ସିମ୍ପଲ୍ ହେ, ପୁରା ସିମ୍ପଲ୍ ହେ। ଏନ୍ତା ବି ଆପଣମାନେ କରିକି ଡାଲମା କରିପାରବେ। ମୁଇଁ ଡାଲମା ଦେଖେଇଛେଁ, କିନ୍ତୁ ମୁଗ ଡାଲିର ନି ଦେଖେଇତେ, ଏନ୍ତା କରବାରଟା ନି ଦେଖେଇତେ। ହେଥିର୍ ଲାଗି ଆଜି ମୁଇଁ ସେୟାର କଲି ଆପଣଙ୍କ ସାଙ୍ଗେ। ଏନ୍ତା କରିକି ଦେଖୁନ୍, ତାପରେ ଜାନବେ କେନ୍ତା ଲାଗ୍ସି ଟେଷ୍ଟ ଯେ। ଆଉ ସିଓର ମତେ କମେଣ୍ଟରେ ଜଣାବେ। ଯଦି ଆଜି ଛୋଟିଆଟା ଭିଡ଼ିଓ ଭଲ୍ ଲାଗଲା ଆପଣମାନଙ୍କୁ, ଲାଇକ୍, କମେଣ୍ଟ, ସେୟାର କରବାଟା ଭୁଲବେ ନାଇଁ। ଯେନ୍ମାନେ ସବସ୍କ୍ରାଇବ୍ ନାଇଁ କରି, ପ୍ଲିଜ୍ ପ୍ଲିଜ୍ ବହୁତ ସାରା ସବସ୍କ୍ରାଇବ୍ କରୁନ୍, ବହୁତ ସାରା ଭଲ୍ ପାଇବାଟା ଦଉନ୍। ଆଉ ଯେତେ ଆପଣମାନେ ସେୟାର କରବେ, ଭିଡ଼ିଓ ହେତ୍କି ଆଗକେ ଯିବା। ଯଦି ଆଜିର ଭିଡ଼ିଓ ଭଲ୍ ଲାଗଲା, ଲାଇକ୍ କରୁନ୍, ନାଇଁ ଭଲ୍ ଲାଗଲେ ବି ଲାଇକ୍ ଟେ କରିଦଉନ୍, ଡିସଲାଇକ୍ ପ୍ଲିଜ୍ କେହି ବି ନାଇଁ କରୁନ୍। ରହୁଛେଁ, ଆଜିର ଭିଡ଼ିଓକେ ଇନ ରଖୁଛେଁ। Bye, good night.